ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛେ ଆପଣମାନେ? ମୁଇଁ ତ ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲରେ ଥିବେ। ତ ଇଟା ମୁଇଁ ବାହାରି ଯାଇଛେଁ ରାକ୍ଷୀର ଲାଗି ଘରକେ ଯିବାର୍କେ। ଆଉ ଆଜିକା କେନ୍ତା ଯେ କିନି ବହୁତଟେ ଭିଡ଼ ଅଛନ୍ ରାକ୍ଷୀର ଲାଗି, ସାୟଦ୍ ବହୁତଟେ ଭିଡ଼ ଅଛନ୍। ଆଉ ଇଟା ମୁଇଁ ଝରକା ଆଡ଼େ ବସି ନେଇଛେ ଯେ ମତେ କିନି ଝରକା ଆଡ଼େ ବୋଲିକିରି ନି, ଇଟା ମୁଇଁ ଉଲ୍ଟା ବସିଛେଁ ନା, ଉଲ୍ଟା ଟ୍ରେନ୍ ଯାଉଛେ। ଟ୍ରେନ୍ ସିଧା ଯାଉଛେ, ବାକି ମୁଇଁ ହେନ୍ତା ଅପୋଜିଟ୍ ସାଇଡ଼୍ରେ ବସି ନେଇଛେ ବୋଲେ ମତେ ଇଟା ପଛକେ ଗଲା, ପଛକେ ଗଲା ଲାଗୁଛେ। ଆଉ ଦେଖ କେନ୍ତା ମସ୍ତ ମସ୍ତ ଭ୍ୟୁ ମାନେ ଅଛେ। ଇଟା ଦେଖ, ସେ କାଶତଣ୍ଡି ଫୁଲ, ଫୁଲ ବଲସନ୍ ଯେନ୍, ଏଟା ଦଶରା ମାସ୍ ଆଏବା କି ହେଥିଲାଗି ଫୁଲ ବି ଫୁଟଲାନ। ଆରୁ ଦେଖ ମସ୍ତ ମସ୍ତ ନଜାରା ମାନେ। ବର୍ଷାର୍ ଲାଗି କିନି ଇହାଦେ ଯେନ୍ ଆଡ଼େ ଦେଖବ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ହେଥିଲାଗି ବହୁତ ବଢ଼ିଆ ଲାଗୁଛେ। ଆଉ ଦେଖ ରୋଡ଼ ବି ଏଟା ଫୋର୍ ୱେ ଏବେ ଲାଗୁଛେ, ଟୁ ୱେ, ଆଉ ଏଟା ଇଆଡ଼େ ଯାଉଛେ। ବଢ଼ିଆ ହେଇଛେ ଯେ ବୁଆ ନାଇଁ କହ। ଆଉ ଇନକେ ଆସୁନ୍ ଆସୁନ୍ ଦେଖ, ଇନକେ ଆସୁନ୍ ଆସୁନ୍ ପିଲା ବେଲେ ତକ୍ ବହୁତ ଖାଲି ହେଇଗଲେ। ତ ଫାଇନାଲି ଇଟା ମୁଇଁ ପଲେଇ ଆସିଲିନି। ଏଟା ବାହାରି ଗଲିନ ଆମର୍ ଷ୍ଟେସନ୍ କି ଦେଖ। ଆଉ ମତେ ନେବାର୍ ଲାଗି ଆସିଯାଇଛନ୍ ଦେଖ ଆମର୍ ପୁରା ଇଟା ଧନୁଯାତ୍ରା ଗେଟ୍ ନୁହେଁ। ଅଛେ, ଯାହା ବି ହଉ। ଫାଇନାଲି ତାରପରେ ଇଟା ଆମେ ଆମର୍ ପଡ଼ାକେ ଢୁକି ପକାଲୁ। ଆଉ ଦେଖ, ଇହାଛିନି କେତେ 1:30, 2 ଆଡ଼େ ହେଇଯାଇଥିଲାନ। ବେଲେ ଦେଖ, ସବୁ ଖାଲି ଖାଲି ଅଛି, କିହେ ବି ନାଇନ। ଆଉ ଚାଲ ଯିମା ଘରକେ, ଘରକେ। ବାବୁ ରେ, ବାବୁ। ବାବୁ, ବାବୁ, ବାବୁ। ଖାଲି ଲୋ ଲୋ ବୋଲଛ। କାଣା କହେମୁ? ହାଏ, ହାଏ। ଲୋ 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 କର, ଏହା କେନ୍ତା ନା ଲୋ ଲୋ କରଲ? ଲୋ ଲୋ, କାଣା କରିଥିଲୁ? କେନ୍ଟା ଲୋ? ଭିଡିଓ ବନଉଛ କାଏଁ ଯେ ଲୋ? ହଏ ଲୋ, ଦେଖବ ଟିକେ ଟିକେ ବୋଲି ବନଉଛେଁ। ଇ ବାବୁ ପଛ୍ କରିନଉଛେ ରେ, ଦେଖଲା କି? ବାବୁ, ଆଚାର୍ ଖାଉଛୁ? ପଛ୍ କାଏଁ କରିନଉଛୁ? ଅଛି ଲୋ, ଇଏ ମୁଇଁ ଏନ୍ତାଟା ଗୁଟେ ରଖିଛେଁ। ଦେଖ। ତୁଇ ନିଜେ ବନେଇଛୁ? କାହ୍ନାକେ ମୋର୍ ପଙ୍ଖ ଦେବୁ। ବଢ଼ିଆ ହେଇଛି ଗା। ଆମର୍ ଲାଗି ଗୁଡ଼ା ଦୁନା ବନେଇ ତୁଲୁ ମା। ଇଟା ରାକ୍ଷୀ ସେଲ୍ ହେବା, ଆରେ ଥର ଷ୍ଟଲ୍ ଟେ ଲଗାବାର୍ କେ ପଡ଼ବା। ବଢ଼ିଆ ବଢ଼ିଆଟା ବନେଇଛେ। ଏତେ ମତି ମାଣିକ୍ୟ ଲଗେଇ କରି। ଇଟା କିନି କହ। ଇଟା କାହ୍ନାକେ ଦେବୁ ହେଁ। ମୋର୍ ପଙ୍ଖ। କାହ୍ନାକେ ଦେବୁ ଗା। ହେ ଗୁଡ୍ଡି ଜାନି କରି ତାର୍ କାହ୍ନା ଭାଇ ଲାଗି ଗୁଟେ ଏନ୍ତାଟା ବନେଇଛେ ରେ। ମୋର୍ ପଙ୍ଖ ଲଟକି ନେଇଛେ। ଏ ବୁଆ, ଗୋଲୁର? ମୋରଟା ବ୍ଲୁଟା। ଏ, ୟେଲୋଟା ନା ପିନ୍ଧୁ? ଗୁଡୁ କେ। ଓହୋ। ଏଇଟା? ବଡ଼ଟା ସେ ପିଙ୍କ କଲରଟା। ସଭେ ବାଛି ନେଲ ନା, ସଭେ ନିଜ ନିଜ ଲାଗି ରାକ୍ଷୀ ମାନେ ବାଛି ନେଲେ ନା? ହଁ, ହ୍ୟାଲୋ ଗାଇସ୍, ଦେଖ ଏଇଟା। ହଁ ଗାଇସ୍, କହ ଏଇଟା। କେନ୍ଟା ତୋର୍ ରାକ୍ଷୀ? ଇଟା ପରେ ତୋର୍ ରାକ୍ଷୀ ଏ। ଏନ୍ତା ଛୁଆ ନା ଦେଖିଥିବ ଯେନ୍ ମାନେ କି ରାକ୍ଷୀ ବାନ୍ଧି ହେବାର ଆଗରୁ ସେ ରାକ୍ଷୀ ବାଛି କରି ରଖିଥିସନ୍। ମସ୍ତ ହେଇଛେ ବୋ। ବଢ଼ିଆ ହେଇଛେ। ଘିନବାର୍ କେ କାଣା, ଆମେ ଦୁକାନ ଦେମୁ ଇଟା ଆରେ ତୋର୍ କେଉ। ଆମର୍ ସେ ତ ରାକ୍ଷୀ କେନ୍ଟେ? ଛୋଟ ବାବୁ ଲାଗି ଛୋଟ ରାକ୍ଷୀ। ଛୋଟ ବାବୁ ଲାଗି ଛୋଟ ରାକ୍ଷୀ। ଭଲ୍ ହେଇଛେ। ସନ୍ଧ୍ୟାରେ ଟିକେ ଇଟା ଆମେ ରାକ୍ଷୀ ଘିନି ପଲେଇଥିଲୁ, ନାଇଁ ଘିନିଥେଇ ନା ବେଲେ ଇଟା ରାତି ବି ହେଇଯାଇଥିଲା। ଚାଲ କେନ୍ତା କେନ୍ତା ରାକ୍ଷୀ ଅଛି ଦେଖଉଛେଁ। ହଁ, ତୁଇ ଘିନ୍। ବଢ଼ିଆ ବଢ଼ିଆ ରାକ୍ଷୀ ମାନେ ଅଛେ। ଆଉ ଇଏ ଦେଖ ରେ, ଇଟା ଗୁଟେ ଭଲ୍ ଦିଶୁଛେ। କେତେ ସୁନ୍ଦର ସୁନ୍ଦରଟା ମାନେ ଅଛେ। ଭଲ୍ ନା ଦିଶବା? ଇଟା ଗୁଟେ ଭଲ୍ ଦିଶୁଛେ, ଦେଖ ଇଟା। ଇଟା। ଇଟା ଧରିଥିଲି ଇହାଦେ। ରାଏତ୍ ହେଇଗଲାନ ରେ। ହଁ, ରାକ୍ଷୀ ଆଉ ଇଟା ଘିନିକରି ପଲେଇ ଆଇଲୁ ନା, ଆଉ ରାଏତ୍ ବି ହେଇଗଲାନ। ଘର ଲୋକ ଘରେ ଗାଲି ବି ଦଉଥିଲେ। ତ ଘରର ଲୋକନୁ ଗାଲି ଖାଇବାର୍ ଲାଗି ଆମେ ରେଡ଼ି ହେଇଗଲୁ ନା, ଯାଏସୁଁ ଘରକେ, ଇହାଦେ ଯିମୁ। ଦେଖିକରି ଟିକେ ଆଗକେ। ଚଲ, ଚଲ, ଜଲଦି ଜଲଦି ଆସ, ହେଲମେଟ ବାଲି ଆସ। ଠିକ୍ ଅଛି ରେ ବା, ଯାଏସୁଁ।